ହଁ। ଏବେ ଟିକେ ଦେଖ ତ। ହାଇ ଗାଇସ୍, ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ ଆର୍ ଗୁଟେ ମିନି ବ୍ଲଗ୍‌କେ। ଆଉ ଆଜି ଇଟା ସକାଲୁ ସକାଲୁ ମୁଇଁ ବାହାରି ପଡ଼ନି ପାଟନାଗଡ଼ କେ ଗୁଟେ କେକ୍ ଆନି ଯିବାର୍ ଲାଗି। ଆଉ ଟିକେ ଟାଇମ୍ ପରେ ମୁଇଁ ପାଟନାଗଡ଼ ପହଞ୍ଚି ବି ଯାଏସି। ଆର୍ ପାଟନାଗଡ଼ ପହଞ୍ଚିଲା ପରେ ସିଧା ବବଲୁ ଭାଇକେ କଲ୍ କରସି, କେନ ଅଛ ବୋଲି କରି। ବୋଲେ ଭାଇମାନେ କ୍ୱାର୍ଟର ନେ ଅଛୁଁ ଦାଦା, ଆସ ବୋଲସନ୍। ବୋଲେ ମୁଇଁ ସିଧା ଫେର୍ ଭାଇମାନଙ୍କର କ୍ୱାର୍ଟର କେ ଇଟା ପଲେଇ ଆସି। ଆଉ ଗାଇସ୍, ସକାଲୁ ସକାଲୁ ପାଟନାଗଡ଼ ଆମେ ମୁଇଁ ଆର୍ ଭାଇମାନକେ ଭେଟି କରି ନେଇ ଯିମି, ଏନ୍ତା କେବେ ହେଇପାରବା କହ ତ ତମେ ହେଲେ? ଆଉ ଆଜି ମୁଇଁ ଯେହେତୁ ସକାଲୁ ସକାଲୁ ଭାଇମାନଙ୍କର କ୍ୱାର୍ଟର କେ ପହଞ୍ଚିଥିନି ବୋଲେ ମତେ ଭାଇମାନଙ୍କର ସାଙ୍ଗେ ନାସ୍ତା କରବାର୍ ଲାଗି ବି ସୁଯୋଗ ମିଲିଗଲା। ଆଉ ଇଟା ଯେନ୍ ଭାଇମାନେ ଦୁଇଟା କଥା ହଉଛନ୍, ଇଟା ସାଧା କଥା ହଉଛନ୍ ବୋଲଛ କାଏଁ? ଇ ପକଡ଼ି ଲାଗି ଇଟା ଗାଲି ଲାଗୁଛନ୍, ଜାନଲ ତ। ଆଉ ତାକର ଗାଲି ଲାଗବାର ରିଜନ ମାନେ ଜାନଲ ବୋଲେ ତମେ ମାନେ ବି ଧୁମ୍ ହସବ, ଜାନଲ କି ନି? ଇମାନେ ଆକ୍ଚୁଆଲି ରେ ସକାଲୁ ସକାଲୁ ପକଡ଼ି ଛାନବାର ଲାଗି ଯେତେବେଲେ ସବୁ ଜିନିଷ ରେଡି କଲେ, ହେତେବେଲକେ ସୋଢ଼ା ଟିକେ ଜହ ପକେଇଦେଲେ କି ନି, ତେଲ ପିଇ ଦେଇଛେ ସବୁ ପକଡ଼ି, ହେଥିର୍ ଲାଗି ପୁରା ତେଲ ତେଲ ଲାଗୁଛେ ପକଡ଼ି ବୋଲେ ଦୁଇଟା ଗାଲି ଲାଗୁଛନ୍ ଇଟା। ଇଆଡ଼େ ଟିକେ ଦେଖ ତ। ଇମାନଙ୍କର ଗାଲି କଲି ତ ଆଜି ଦିନ ସାରା ଚାଲିଥିବା ନ, ହେଥିର୍ ଲାଗି ମୁଇଁ କଲେ କଲେ ପକଡ଼ି ଟିକେ ଖାଇଦେସି ଆର୍ ଇଟା ପଲେଇ ଆସି ଫେର୍ ବେକରୀ କେ କେକ୍ ଗୁଟେ ନେବାର୍ ଲାଗି। ଆଉ ବେକରୀ କେ ପହଞ୍ଚିଲା ପରେ ମତେ ଆଜି ବେଶୀ ଭାବବାକେ ବି ନି ପଡ଼େ, ପୁରା ବଢ଼ିଆ କେକ୍ ଟେ ବାଟେ ବାଟେ ଥିସି ବୋଲେ ଇ କେକ୍ ଗୁଟେ ଧରିକରି ସିଧା ଫେର୍ ମୁଇଁ ବାହାରି ପଡ଼ସି ଯିବାର୍ ଲାଗି ଘରକେ। ଆଉ ଗାଇସ୍, ଇହାଦେ ଯେନ୍ ମାନେ ମୋର୍ ଭିଡ଼ିଓ ମାନେ ଦେଖୁଛ, ସେମାନକେ ଛୋଟିଆ ରିକ୍ୱେଷ୍ଟ କି ଭାଇ ମାନେ ଭିଡ଼ିଓ କେ ପୁରା ଦେଖ ଆଉ ଯେତେ ହେଇପାରୁଛେ ସେୟାର କର ଆଉ ଆଇଡି କେ ଟିକେ ଫଲୋ କରିଦିଅ। ଏତେ ହିଁ କହେମି, thank you, ଜୟ ମା ସମଲେଇ।